ପ୍ରେମିକ ଘର ଆଗରେ ପ୍ରେମିକାର ଧାରଣା। ଧାରଣା ଦେବାବେଳେ ପ୍ରେମିକାକୁ ନିର୍ଦ୍ଧୁମ ମାଡ଼ ଦେଇ ଘଉଡ଼ାଇ ଦେଲା ପ୍ରେମିକ ଯୁଧିଷ୍ଠିର ନାଗ। ପ୍ରେମିକା ପାଟନାଗଡ଼ ଥାନାର ଦ୍ୱାରସ୍ଥ। ଦୁଇ ଜଣଙ୍କ ମଧ୍ୟରେ 2019ରୁ ମୋବାଇଲରେ ପ୍ରେମ ସମ୍ପର୍କ ଆରମ୍ଭ ହୋଇଥିଲା। 4 ବର୍ଷ ହେଲା ବିବାହର ପ୍ରତିଶ୍ରୁତି ଦେଇ ଶାରୀରିକ ସମ୍ପର୍କ ରଖିଥିଲା ପ୍ରେମିକ। ଦୁଇ ଜଣ ଘରୁ ଫେରାର ମାରି ତାମିଲନାଡୁର ନାଲୁର ଗୋଟିଏ କମ୍ପାନୀରେ କାମ କରୁଥିଲେ। ପରେ ପ୍ରେମିକ ପୀଡ଼ିତାଙ୍କୁ ଆଣି ଛାଡ଼ି ଦେଇଥିବା ବେଳେ ପ୍ରେମିକଙ୍କ ଘର ଆଗରେ ପ୍ରେମିକାଙ୍କ ଧାରଣା। ଘଟଣା ଘଟିଛି ପାଟନାଗଡ଼ ବରଥଲା ନିକଟସ୍ଥ ଅତିଥିପଡ଼ାରେ। ନ୍ୟାୟ ପାଇଁ ପାଟନାଗଡ଼ ଥାନାର ଦ୍ୱାରସ୍ଥ ହୋଇଛନ୍ତି ପ୍ରେମିକା। ବ୍ୟୁରୋ ରିପୋର୍ଟ, ମିର୍ଚା ନ୍ୟୁଜ୍। କାଁ ଥିଲେ, କାଣା ହେଲା ଆଜି ଆପଣ ହସ୍ପିଟାଲ ଆଇଛନ୍, ଥାନାରେ ଅଭିଯୋଗ କରବ, କାଣା? ମୁଇଁ ଯାହାକେ ଭଲ୍ ପାଉଥିଲି, ତାର୍ ଘରକେ ଯାଇଥିଲି। ମୋର୍ ସାଙ୍ଗେ ସବୁ ଶାରୀରିକ ସମ୍ପର୍କ ସବୁ ଇଟା ରଖଲା, ଆଉ ଇହାଦେ ନି ରଖାଁ ବଲଲା। ମୁଇଁ ତାର୍ ଘରକେ ଗନି ବେଲେ ପିଟା ମରା କରୁଛେ, ଆଉ ତାର୍ ମା ସାଙ୍ଗେ ଗାଲି ଲାଗୁଛେ। କିଏ ସେ? ସେ ବଥଲା ପିଲା ଗୁଟେ, ଯୁଧିଷ୍ଠିର ନାଗ। କେବେରୁ କାଣା ଥିଲା? 2019ରୁ କଥାବାର୍ତ୍ତା ହଉଛେ, ଆଉ ଇହାଦେ ନି ରଖାଁ ବୋଲୁଛେ। ଯେବେ କେନ୍ତା କରି ହେଲା ତମର ପ୍ରେମ ସମ୍ପର୍କ, କେନ୍ତା ହେଲା? ତାହାକେ ମୁଇଁ ନି ଦେଖିଥି, ସେ ଆମର୍ ଗାଁର ପିଲା ଗୁଟେ ସାଙ୍ଗେ ରହୁଥିଲା। ଆଉ ତାରପରେ ତାର୍ନୁ ନମ୍ବର ନେଇକି କଥାବାର୍ତ୍ତା ହେଲା, ଏନ୍ତା, ଆର୍ ହେଥିରୁ ତାରପରେ କଥା ଆଗକେ ବଢ଼ଲା। ଏଇଟା 2019ରୁ? ହଁ। କେବେରୁ ତମର ପ୍ରେମ ସମ୍ପର୍କ? 2019ରୁ ହିଁ ଥିଲା। ଶାରୀରିକ ସମ୍ପର୍କ ବି 2019ରୁ ହିଁ ରଖୁଛେ। ତାପରେ? ତାରପରେ କହେଲା ତାମିଲନାଡୁ, ଯୋଉ ତାମିଲନାଡୁରେ ବି କହେଲା କି ମୁଇଁ କହେନି, ମତେ ଏକ୍ସଟ୍ରା କ୍ୱାର୍ଟରଟେ ନେଇ ଦେ, ମୁଇଁ ରହେମି କହେଲା କି ତାପରେ ମୋର୍ ସାଙ୍ଗେ ରହେଲା ଆଉ ସବୁବେଲେ ଶାରୀରିକ ସମ୍ପର୍କ ରଖୁଥିଲା, ପଇସା ପତର ବି ନିଏ, ସବୁ ଇଟା କରେ ଆଉ ନି ରଖାଁ ବୋଲଛି। ବିହା ହେମି ବୋଲି କହୁଥିଲା? ହଁ, କହେଲା କି ଛୁଆ ଗୁଟେ ହେଲେ ଆମର୍ ଘରେ କହେମି ରଖବେ କହେଲା, ଆଉ ଛୁଆ ହେଲା 3-4 ମାସ୍ ହେଲା ପରେ ତାର୍ ପଛେ ଟ୍ୟାବଲେଟ୍ ଖାଇଦେ କହେଲା। ବାଧ୍ୟ କରି ସେ ମତେ ଟ୍ୟାବଲେଟ୍ ଖୁଏଇଛେ, ମୁଇଁ ନାଇଁ କହୁଥିନି ଆରୁ ବି। ବର୍ତ୍ତମାନ କାଣା କହୁଛେ? ଇହାଦେ କହୁଛେ କି ମୁଇଁ ନି ରଖେଁ, ଯା ତୁଇ ଏତେ, ତୁଇ ଯାଣା କରବୁ କରବୁ ଯା, ମିଡିଆକେ ଆନ୍, ପୁଲିସକେ ଆନ୍, ମୁଇଁ ତତେ ନି ରଖେଁ, ମାରିଦେମି, ଏନ୍ତା କରମି, ସେନ୍ତା କରମି କହୁଛେ। ଆଜି ଯାଇଥିଲ ତାର୍ ଘରକେ, କାଣା କହେଲା? ଆଜି ଯାଇଥିନି, ତାମାନେ ମତେ କହିଥିଲା, ମୁଇଁ ତତେ ଭଲସେ ରଖମି କହେଲା। ବେଲେ ଆଜି କହୁଛେ କି ମୁଇଁ ତତେ ନି ରଖାଁ ବୋଲିକରି ଆଜି ପିଟାଙ୍ଗ ମାରାଙ୍ଗ କରୁଛେ। ତ ଏନେ କାଣା, ଥାନାରେ କାଣା ଅଭିଯୋଗ କରବ? ମତେ ବିହା ହେମି କହୁଥିଲା, ଆର୍ ଇହାଦେ ନାଇଁ କହୁଛେ। ତୁଇ ମୋର୍ ସାଙ୍ଗେ ନି ପଲେଇ ପାରବୁ ବେଲେ ମୁଇଁ ଘରକେ ହେଲେ ଯିମି ବେଲେ ହଁ ବୋଲି, ଆର୍ ଏବେ ଘରକେ ହେଲେ ନାଇଁ କହୁଛେ। ଆଜି ଯାଇଥିଲ କାଣା? ଆଜି ଯାଇଥିନି ଯେ, ଆଜି ତ ରହେମି ବୋଲି ଯାଇଥିନି ଯେ ଡାକିଥିଲା ଆଉ ନାଇଁ ବୋଲୁଛେ ଇହାଦେ ଘରକେ ଗଲା କେ। ପିଟା ମରା କଲେ ଆଜି? ହଁ, ପିଟା ମରା କରିଛେ, ହାତେ ପିଟା ମରା କରିଛେ, ବାଡ଼ି ଧରିକରି ବି ପିଟା ମରା କରିଛେ, ମୁହଁ କାନ୍ ଫୁଲେଇ ପିଟି ଦେଇଛେ, ମୁଡ଼େ ବି ପିଟିଛେ, ହାତ ଗୋଡ଼ ମସ୍କି ମୁସ୍କା ଦେଇଛେ, ଲାତ୍ ବିଧା କରି ପିଟିଛେ, ସବକର୍ ସାମ୍ନାରେ ତାକର୍ ପଡ଼ାର୍। ତ ତୁମେ ହସ୍ପିଟାଲ ଆସିଥିଲ ଆଜି? ହଁ, ହସ୍ପିଟାଲ ଆସିଛେ। ଆଉ ଥାନାରେ କାଣା ନେଇକରି ଅଭିଯୋଗ କରବ? ଥାନାରେ ବିହା ହେମି ବୋଲଛେ, କାଏଁ ମତେ ଏତେ ଠକଲା? ଆଗରୁ କହି ବି ତ ପାରଥାତା। ତାପନେ ଆଗରୁ ହିଁ ଜାନିଛେ ଅଦର କାଷ୍ଟ ବୋଲିକରି, ସେଟା ଜାନିକରି ବି ତାପନେ ମୋର୍ ସାଙ୍ଗେ ଶାରୀରିକ ସମ୍ପର୍କ ରଖଲା, ଆର୍ ଇହାଦେ ନାଇଁ କହୁଛେ, ମତେ ନ୍ୟାୟ ଦରକାର। ତ ବର୍ତ୍ତମାନ କାଣା ଚାହୁଁଛନ୍ ଆପଣ? ମତେ ନ୍ୟାୟ ହିଁ ଦରକାର।